ୱେଲକମ୍ ଦର୍ଶକ ବନ୍ଧୁ, ଫେର୍ ଗୁଟେ ଆମର୍ ବ୍ଲଗ୍‌କେ ସ୍ୱାଗତ। ଆଜକା ହଉଛେ କାର୍ତ୍ତିକ ପୁନି, ଆଉ ଆଜକା ଆମେ ଯାଉଛୁଁ ଗଡ଼ପଟିଆନ୍ ପର୍ବତ ଚଘି। ତ ସେ ଜାଗାଟା ଗୁଟେ ପୁଣ୍ୟ ଜାଗା ଏ, ଯେନ୍ଟା କି ପ୍ରତ୍ୟେକ ବର୍ଷ କାର୍ତ୍ତିକ ପୁନିରେ ଇ ଜାଗାକେ ପରିଭ୍ରମଣ କରବାର୍ ଲାଗି ବହୁତ ଦୂର ଦୂରାନ୍ତରରୁ ଆଏସନ୍। ତ ସେ ଜାଗାକେ ଆପଣମାନକୁ ମୁଇଁ ଦେଖାବାର୍‌କେ ଯାଉଛେଁ। ତ ଇଟା ଚାଲି ଚାଲିକରି ଯାଉଛୁଁ, ଆପଣମାନେ ଦେଖିପାରୁଥିବେ କେତେ ଦୂର ଅଛେ। ତ ଆମେ ଇତାର୍ ପୂର୍ବରୁ ଆଜ୍ଞା ଆମେ ବାଇକ୍‌ରେ ଆମେ ପଲେଇ ଆସ୍ଲୁ ଆଉ ବାଇକ୍ ଷ୍ଟାଣ୍ଡରେ ରଖିଦେଲୁ ଆଉ ହେନୁ ଚାଲି ଚାଲିକରି ଭିତରକେ ଆସ୍ଲୁ। ତ ଆପଣମାନେ ଦେଖିପାରୁଥିବେ, ଇନ ସାଙ୍ଗେ ସାଙ୍ଗେ ପହଞ୍ଚି ଗଲୁନ ଆର୍ ଇନ ମୀନା ବଜାର ଲାଗିଛେ। ଇଟା ଗୁଟେ ଷ୍ଟଲ୍ ଆଏ। ତାରପରେ ଇ ସାଇଡ୍‌ରେ ଦେଖୁନ୍ କାଣା ଅଛେ, କସ୍ମେଟିକ୍ ସାମାନ ଅଛେ, ଯେନ୍ଟା କି ଝିଅମାନକର୍ ଲାଗି ସୁନା ରୂପା ଅଲଙ୍କାର। ତାପରେ ଦେଖୁନ୍, ମୀନା ବଜାରରେ କେତେ କେତେ ଛୋଟିଆ ଛୋଟିଆ ଜିନିଷ୍ ମାନେ ଆସିଛେ, ଯେନ୍ଟା କି ଆମର୍ ଗାଁ ଗହଲି ମାନକରେ ଇ ସବୁ ଦୃଶ୍ୟ ଦେଖବାର୍‌କେ ପାଏମା। ତ ଇନ ଦେଖୁନ୍ ଆଜ୍ଞା, କେତେ ଲୋକ୍ ଭିଡ଼ ହେଇଗଲେନ ଅଲରେଡ଼ି, ଆଉ ବି ଭିଡ଼ ହେବେ। ଇଟା ଆମେ ପଲେଇ ଆସିଛୁଁ, ଇଟା 11 ବଜେ ଆଇଛୁଁ, 11 ବଜେ ଆସିକରି ପହଞ୍ଚିଲୁନ। ଇଟା କୃଷ୍ଣଗୁରୁ ହଉଛେ, ଆପଣମାନେ ତ ପୁରା ଫୁଲ୍ ଭାବରେ ଶୁନି ପାରୁଥିବେ। ତ ଇଟା ଦେଖୁନ୍, ଲୋକମାନଙ୍କର ଭିଡ଼ ଭାଡ଼ ଦେଖୁନ୍ କେତେ ଚାଲିଛେ। ଇ ଜାଗାନେ ଆଉ ଗୁଟେ ଜିନିଷ୍ ଅସୁବିଧା ଅଛେ, ଯେନ୍ଟା କି ଯେତ୍କି ବି ଭକ୍ତମାନେ ଦର୍ଶନ କରବାର୍ ଲାଗି ଆଏସନ୍ ଇ ଜାଗାକେ, ଇନ ତାକର୍ ଲାଗି ପ୍ରସାଦର ସେବନର ବି ବ୍ୟବସ୍ଥା କରାହେଇଛେ। ଆପଣମାନେ ଦେଖୁନ୍, ପହଲା ଇହାଛିନ୍ ପାଏନ୍ ଦଉଛନ୍। ପାଏନ୍ ମାନେ କିଏ ଦହି ପାଏନ୍ ପିଉଛେ ତ କିଏ ସାଦା ପାଏନ୍ ପିଉଛେ। ତ ସମସ୍ତଙ୍କୁ ସମାନ ଭାବରେ ଭଗବାନଙ୍କ ପ୍ରସାଦ ଦେବାର୍‌କେ ଇନ ସବୁବେଲେ ବ୍ୟବସ୍ଥା କରାଯାଇଛେ। ତାରପରେ ଇ ଜାଗାକେ ପଲେଇ ଆସ୍ଲା ପରେ ଗୁଟେ ସେଲ୍ଫି କାଉଣ୍ଟରଟେ ବନେଇଛନ୍, ଯେନ୍ଟା କି ଇ ଜାଗାକେ ଦର୍ଶନୀୟ ଲେଖା ଅଛି, ଦେଖୁନ୍, ଗଡ଼ପତିଏନ୍ ବୋଲି ଲେଖା ଅଛି। ଇଟା ହଉଛେ ସେ ଝରଣା, ଯେନ୍ଟା କି ସେ ପାହାଡ଼ ଉପରୁ ପାଏନ୍‌ଟା ଝରି ଝରି କରି ଆଇଛେ। ହେ ଦେଖୁନ୍, ସେ ପାହାଡ଼ ନୁ ଯେନ୍ ଆଇଛେ, ଲୋକର ଭିଡ଼। କେତେ ସଂଖ୍ୟାରେ ଲୋକମାନେ ଆସିକରି ଦର୍ଶନ କରବାର୍‌କେ ଆସିଛନ୍ ଇ ଜାଗାକେ ଦେଖୁନ୍। ତ ଇନ ଗୁଟେ ମନ୍ଦିର ଅଛେ, ସେ ଜାଗାରେ ପୂଜା ହଉଛେ। ଆପଣମାନଙ୍କୁ ଟିକେ ଟିକେ ସାଉଣ୍ଡ ହଉଥିବ। ସେ ଦେଖୁନ୍, ସେ ପାହାଡ଼ ଉପରେ ପୂଜା ହଉଛେ ଗୁଟେ ଦେଖୁନ୍, ସେନ ଗୁଟେ ପୂଜାଟେ ହଉଛେ। ତ ମୁଇଁ ତ ନାଇଁ ଯାଏ। ତ ଦର୍ଶକ ବନ୍ଧୁ, ଇଟା ସେ ଚଘବାର୍ ରାସ୍ତା ହେ। ଇ ରାସ୍ତା ଥି ଚଘି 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 କରି, ଚଘି ଚଘି କରି ଉପରକେ ଯାଏସନ୍। ତ ଆପଣମାନେ ଦେଖୁଥିବେ କେନ୍ତା ଲୋକମାନେ ଯାଉଛନ୍ ଆଉଛନ୍, କିନ୍ତୁ ରାସ୍ତା ଦେଖୁନ୍, ଇନ ନା ସିଢ଼ି ଅଛେ ନା କିଛି ଅଛେ, କିଛିର ବ୍ୟବସ୍ଥା ନାଇନ। ସରକାର ଯଦି ଏଟାକେ ଧ୍ୟାନ ଦେବେ ବେଲେ ଇନର୍ ବି ବ୍ୟବସ୍ଥା ହେଇପାରବା, ଯିବାର ଆସବାର ସୁବିଧା ହେବା। ବହୁତ ଦୂର ଅଛେ ପାହାଡ଼ଟା ଯିବାର୍‌କେ। ଫେର୍ ବି ଲୋକ୍ ଛୁଆ ପୁତା କୁଟୁମ୍ ବାଟୁମ୍ ଧରିକିରି ମାନେ ଉପରକେ ଖାଲି ଦର୍ଶନ କରବାର୍ ଲାଗି ଏଡ଼େ ଏଡ଼େ ପଥର ଥାଇକିରି ଯାଉଛନ୍। ଦେଖୁନ୍, ହେ ସାଇଡ୍‌ରେ ଝରଣା ମାନ ଝର୍ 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 କରି ଆସୁଛେ, ସେହେ ଉପରୁ ପାଏନ୍ ଆଉଛେ, ଝରଣା ପାଏନ୍। କେଡ଼େ କେଡ଼େ ପଥର ଅଛେ ଦେଖୁନ୍, କେନ୍ତା ରାସ୍ତା ଅଛେ ଦେଖୁନ୍। ଇ ରାସ୍ତା ଥି ସମସ୍ତେ ଆସିକରି ଉପରକେ ଯାଏସନ୍। ତାର୍ ମାନେ ଇଟା ସେ ଗୁଟେ ପାଇପ୍‌ଟେ ଲଗା ହେଇଛେ, ଯେନ୍ଟା କି ହେନର୍ ପାଏନ୍‌ଟା ଆସିକରି ଇନ ଷ୍ଟପ୍ ହେସି। ମାନେ ଗୋଡ଼ ଗୋଡ଼ା, ଗୋଡ଼ ହାତ ସେ ଉପରୁ ଆଏଲା ବେଲେ ଗୋଡ଼ ହାତ ଧୁଇଲ୍ ହେଇଯାଏସି କିନି, ହେନ ଧୁଇଲ୍ ଧୁଲା ହେଇ ଧୁଇବାର୍ ଲାଗି ବୋଲିକି ସୁବିଧା କରାହେଇଛେ। ତ ସେଟା ଦେଖୁନ୍, ରିଟର୍ନ ହେଇକରି ଆଉଛନ୍, କେତେ ଲୋକ୍ ଆଉଛନ୍ ଯାଉଛନ୍, ମାନେ ଏଟା ଅନରହ ଚାଲୁଥିସି ପୁରାପୁରି ସବୁବେଲେ ତକ୍, ମାନେ ବେଲବୁଡ଼ା ତକ୍। ତ ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରିଲେ, ଏଟା ହଉଛେ ଗଡ଼ପଟିଆନ ପର୍ବତ, ଯେନ୍ଟା କି ଶଗଡ଼ାବାହାଲ ପହରିରେ ଅଛେ। ତ ଆପଣମାନଙ୍କୁ ଆରମ୍ଭରୁ ଯେନ୍ ଭିୟୁଟା ଦେଖେଇଦେଲି, ଆପଣମାନେ ତ ପୁରାପୁରି ସୁନିଶ୍ଚିତ ଭାବରେ ଦେଖିପାରିଥିବେ, ଏଟା ପାହାଡ଼ ଅଞ୍ଚଳ, ପାହାଡ଼ ଉପରେ ମା ଗଡ଼ପଟିଆନ ଦେବୀ ଅଛେ। ତ ଆପଣମାନେ ଗଡ଼ପଟିଆନ ଦେବୀ ବି ଭିଡିଓରେ ଦେଖି ସାରିଲେନ। ତ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଶେଷ ଦର୍ଶନରେ ଆପଣମାନଙ୍କୁ କହିଦେଉଛେ ଯେ ଏଇଟା ହଉଛେ ସେ ରାସ୍ତା। ଆଉ ଇ ଜାଗାରେ ପ୍ରତ୍ୟେକ ବର୍ଷ କାର୍ତ୍ତିକ ପୂର୍ଣ୍ଣିମାରେ, ମାନେ ଏଇ ଉତ୍ସବଟା ହେସି। ତ ମୁଇଁ ଆସିକରି ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କଲି ଭିଡିଓ ମାଧ୍ୟମରେ। ତ ଆପଣମାନେ ଯିଏ ଯେନେ ଅଛନ୍, ତ ନିଶ୍ଚିତ ଭାବରେ କମେଣ୍ଟ କରବେ ଆଉ କହବେ, ତ ଆମେ ତାର ଆଡ୍ରେସ ବତେଇ ଦେମୁ। ଆପଣ ଆର ବର୍ଷ ଆସିକରି ଏଇ ଜାଗାକେ ଦର୍ଶନ କରିପାରବେ। ଆପଣମାନେ ଦେଖିପାରୁଥିବେ, ବର୍ତ୍ତମାନ ସୁଦ୍ଧା ଲୋକମାନେ ଆଉଛନ୍ ନା ଯାଉଛନ୍, ଆଉଛନ୍ ନା ଯାଉଛନ୍। ଇଟା ପୁରାପୁରି ବେଲ୍ ବୁଡ଼ା ତକ୍, ପୁରା ବେଲ୍ ବୁଡ଼ି ଯିବାର ତକ୍ ଇ ଜାଗାରେ ଆଉଥିବେ ଯାଉଥିବେ। କାଁ କରି ମେନ୍ ଦେବୀଟା ଉପରେ ଅଛନ୍, ମାନେ ବହୁତ ଦୂରେ ପାହାଡ଼ ଉପରେ ଅଛେ। ତ ଦର୍ଶକ ବନ୍ଧୁ, ଇଠାନ ମୋର୍ ବ୍ଲଗ୍କେ ବନ୍ଦ କରୁଛେ। ନେକ୍ସଟ ବର୍ଷ ଆପଣମାନଙ୍କୁ ଇ ଜାଗାତେ କେତେ ଡେଭଲପ ହେଇଥିବା, ଏଛେନ୍ ତ ଏନ୍ତା ଦେଖୁଛନ୍ ପାହାଡ଼ ପର୍ବତ ହିସାବେ ଅଛେ, ଧୀରେ ଧୀରେ ଗୋଟେ ଡେଭଲପ ହଉଛେ। ଆର ବର୍ଷ କେତେ ଡେଭଲପ ହେବା ଆପଣମାନେ ଆର ବର୍ଷର ଭିଡ଼ିଓରେ ଦେଖବେ। ଆଉ ନିଶ୍ଚିତ ଭାବରେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିକରି, ଲାଇକ୍ କରିକରି, କମେଣ୍ଟ କରିକରି ଆପଣମାନଙ୍କର ସପରିବାର ପାଖକେ ସେୟାର କରବେ। ରହିଲି, ଆଶା କରୁଛେ ଆପଣମାନେ ଭଲ ଥିବେ। ଜୁହାର, ଜୟ ମା ସମଲେଇ, ଜୟ ମା ଗଡ଼ପଦ୍ରୀ।